Friends, welcome to our channel. ଆସନ୍, ଆଜି ଆମେ ମୋର୍ ମାମୁଁ ଘର୍ ଗାଁ ଟିକେ ବୁଲମା। ବହୁତ ସୁନ୍ଦର ଗାଁ ଏ। ଇଟା ଆଇଥିଲି ମାମୁଁ ଘର୍ ବୋଇଲେ ଭିଡିଓଟେ ବନାସି ବୋଇଲି। ଇଟା ମୋର୍ ମାମୁଁର ପିଲା ଏ। ଆଉ ଇ ଗାଁନ ବହୁତ ବଡ଼ଟେ ଜଙ୍ଗଲ ଅଛେ। ଦେଖୁନ୍, କେନ୍ ପ୍ରାକୃତିକ ସୌନ୍ଦର୍ଯ୍ୟ ଭରପୁର ଅଛେ ଇ ଜଙ୍ଗଲେ। ଇଟା ବଢ଼େଟେ ଜଙ୍ଗଲ ଅଛେ। ଦେଖୁନ୍, ଇଟା ରାସ୍ତା ଯାଇଛେ, ଇଟା ଭବାନୀପାଟଣାରୁ କଲମ ଲାଗି ରାସ୍ତା ଯାଇଛେ। ଇଟା ଗୁଟେ ମୋର୍ ମାମୁଁ ଏ, ଇଟା ଆଉଛନ୍। ଆଉ ଆମର୍ ଘର୍ ଆଡ଼େ ଟିକେ ଯିମା। ଇଟା ବି ମୋର୍ ଭାଇ ଜଣେ ଆସୁଛନ୍। ଇଟା ବି ରାସ୍ତା ଏ, ବୋଇଲେ ରାସ୍ତା ପାନି ଲାଗି ସବୁଲେ ରାସ୍ତା ବି ଖରାପ୍ କରିଦେଇଛନ୍। ଏଦେ ସବୁ ମେଟାଲ୍ ଫେଟାଲ୍ ସବୁ ଉଖଡ଼ି ଗଲାନ। ଏଦେ ମୋର୍ ଦାଦା ଆଉଛନ୍, ଏଟା ମୋର୍ ଭଞ୍ଜାଟେ ତାମିଲନାଡୁ ଅଛନ୍ ବୋଇଲେ ତାଙ୍କେ ଆଣବାର୍ ଲାଗି ଯାଉଛନ୍। ମୁଇଁ ଯିମା ବୋଲିଛେ, ମୁଇଁ ନାଇଁ ବୋଇଲି। ତ ଇଟା ଆସନ୍, ତାଙ୍କର୍ ଘର୍ ଦେଖମା। ବହୁତ ବଢ଼ିଆ ଜଙ୍ଗଲ ତଲର୍ ଗାଁ ଏ। ବୋଇଲେ ଇଟା ଦେଖି ଟିକେ ବୁଲାବୁଲି କିନା ଆସ୍‌ମି ବୋଲିଛେ। ଇଟା ମୋର୍ ଭଞ୍ଜା ଏ। ଇଟା ଭଞ୍ଜାକେ ଜଟିଆ ବୋଲିକିନା କହେସନ୍। ତାଙ୍କର୍ ନାଁ ଅଲଗା ଅଛେ, କିନ୍ତୁ ତାଙ୍କେ ଜଟିଆ ଜଟିଆ ବୋଲିକିନା ସଭେ ଡାକସୁଁ। ଇଟା ଜଟିଆ ଭଞ୍ଜା ଏ। ଇଟା ବି ମୋର୍ ମାମୁଁର ତାଙ୍କର୍ ପୁଅ ନାତି ଏ। ବୋଇଲେ ଇଟା ବି ଗୁଟେ ମୋର୍ ଭଞ୍ଜା ଏ। ଆଉ ଇଆଡ଼େ ଆସନ୍, ଆଉ ଇଟା ମୋର୍ ମାମୁଁ ଘର୍। ଏତେ ସେ ଭଞ୍ଜା ମାମୁଁ ଭିଡିଓ ବନଉଛନ୍ ବୋଲିକିନା ପଲେଇ ଆଇଲେ। ଇଟା ନାନୀ ମାନେ ଚାଉଲ୍ ବାଛୁଛନ୍। ବୋଇଲେ ରନ୍ଧା ବଢ଼ା କରବାର୍ ଲାଗି ଏବେ। ଆଉ ହେ ଭାଞ୍ଜିଟେ ଜ୍ୟାକେଟ୍ ବାହାର୍ କରୁଛନ୍। ଏ ଥଣ୍ଡା ଲାଗୁଛେ ମାମୁଁ ବୋଇଲେ। ଆଉ ଇଆଡ଼େ ବି ମୋର୍ ନାନୀଟେ ବସିଛନ୍। ଏଦେ ଭଞ୍ଜାକେ ଖାନା ଖୁଅଉଛନ୍। ଆଉ ଏଇଟା ବି ଗୁଟେ ବି ଆଉ ମୋର୍ ମାମୁଁ ଘର୍। ଇଆଡ଼େ ଆମର୍ ଘର୍ ଟିକେ ଦେଖମା। ମୋର୍ ସାନ୍ ମାମୁଁର ଘର୍ ଏ। ଇଟା ମୋର୍ ମାମୁଁ ଖରାପ୍ ହେଇଗଲେ ବୋଇଲେ ଇଟା ଦଶା କରବାର୍ ଲାଗି ଏଦେ କଥାବାର୍ତ୍ତା ହଉଛନ୍ ନାନୀ ମାନେ। ଇ ଜାଗା ଟିକେ ସଫା ସୁତର୍ କରିଛୁଁ। ଆଉ ଆମର୍ ଘର୍ ଟିକେ ଆସୁନ୍ ଦେଖିଯିମା। ମୋର୍ ସାନ୍ ମାମୁଁର ଘର୍ ଏ। ଏଇଟା ମୋର୍ ଗାଡ଼ି ରଖା ହେଇଛେ। ଏ ଅଛନ୍, ଏଥିରେ କିଏ ଅଛନ୍? ପାଖେ ପାଖେ ତ ସଭେ ବସିଥିସନ୍। ବୋଇଲେ ଇଟା ଧୀରେ କିନା ଆସୁନ୍ ଦେଖେଇଦେମା ଆପଣମାନକେ। ଇଟା ଗେଟ୍‌ର ପାଖେନ କିଏ ଅଛନ୍? ବୋଧେ ମୋର୍ ନାନା ଏ, ମୋର୍ ଶାଶ୍ ଚାଉଲ୍ ସଫା କରୁଛନ୍। ଇଟା ଦଶା ଘର୍ ଲାଗି ବୋଲିକିନା ଚାଉଲ୍ ସଫା କରୁଛନ୍। ଇଆଡ଼େ ଘର୍ ଏ, ବୋଇଲେ ଗରିବ୍ ଘର୍ ଏ। ଇଆଡ଼େ ଆମର୍ ମ୍ୟାଡ଼ାମ୍ ଅଛନ୍। ଗଲେ, କାହିଁ ଗଲେ, କାହିଁ ଗଲେ? ହୋ, ଇଆଡ଼େ ମୋର୍ ମାମୁଁର, ଏଦେ ମୋର୍ ମାମୁଁ ଆର୍ମିରେ ଥିଲେ ବୋଇଲେ ତାଙ୍କର୍ ଫଟୋ ଫୁଟା ସବୁ ଲଗା ହେଇଛେ। ଏଟା ଆର୍ମିରେ ଥିଲେ, 2005ରେ ରିଟାୟାରମେଣ୍ଟ ନେଇଥିଲେ ନ। ଆଉ ଏବେ ଏକା ଖରାପ୍ ହେଇଗଲେ ତ ଏଟା ଆଇଛୁଁ। ଏଟା ମୋର୍ ମ୍ୟାଡ଼ାମ୍ ଆଉ ମୋର୍ ଶାଲୀ ଶୁଇଛନ୍। ଇଆଡ଼େ ଘର୍ ଅଛେ, ଏଟା ରନ୍ଧା ଘର୍ ବି ଅଛେ, ପୂଜା କୁଠି ବି ଅଛେ, ଆଉ ଗୁଟେ ଏଇଟା ବି ମୋର୍ ମାମୁଁର ଘର୍ ଏ। ସବୁ ଅରୁଆ ଚାଉଲ୍ ସବୁ ସଫା କରୁଛନ୍। ବୋଇଲେ ମିଲ୍‌ନୁ କୁଟେଇକିନା ଆନ୍‌ଲା ପରେ ବୋଇଲେ ଏଟା ସଫା ସୁତର୍ ଟିକେ କରିଦଉଛନ୍। ଆଉ ଇଆଡ଼େ ଗୁଟେ ଆମର୍ ଗୁହାଲ୍ ଘରଟେ ଥିଲା। ଏଦେ ଇଏଟା ଗୁଟେ ମୋର୍ ଦାଦା ଏ, ଠିଆ ହେଇଛନ୍, ମତେ ଡାକୁଥିଲେ ଯେ ମୁଇଁ ଆସୁଛେ ଦାଦା ବୋଇଲି, ଆଉ ପଲେଇ ଆସ୍‌ଲି। ଇଆଡ଼େ ଆମର୍ ବାରି ଅଛେ, ଆସୁନ୍ ବାରିରେ କାଣା କାଣା ଅଛେ ଦେଖମା। ବାରିରେ ଏଇଟା ତ ସବୁ ଆମର୍ ବାରି ଲାଗିଛେ। ଇନ ଟମାଟର୍, ବାଇଗନ୍, କରଲା, ଇଟା ସବୁ ଜଗା ହେଇଛେ। ଆଉ ସେମି ବି ଅଛେ। ଶୀତ୍ ମାସେ ବୋଇଲେ ଏଟା ବି ଖାଇବାକେ ମିଲାମିଲି କରୁଛେ, ସେଟା ଅଛେ। ଆଉ।